Hey everyone, good morning, welcome to my mini vlog. ତ ଏଇଟା ମୁଇଁ ସକାଲୁ ସକାଲୁ ଉଠି ଯାଇଥିଲି, କାହିଁକି ବହୁତ ବର୍ଷା ହଉଥିଲା। ତ ଏଥିର୍ଲାଗି ପୁରା ଟପ୍ ଟପ୍ ବର୍ଷା ପଡୁଥିଲା, କିନ୍ତୁ ବହୁତ ହି ଭଲ ଲାଗୁଥିଲା। ତ ଏଥିର୍ଲାଗି ଭିଡ଼ିଓ ଗୁଟେ କରିଦେଇଥିଲି। ତ କେତେ ବର୍ଷା ହଉଛି ପୁରା ଏକଦମ। ପାଏନ୍ ଦେଖ, ଆଜି ଏତେ ବର୍ଷୁଛେ ଗାଇସ୍। ଗାଇସ୍, ପୁରା ମୌସମକେ। ଘରେ ଥିଲେ ମସ୍ତ ମୋର୍ ମା ପକୋଡ଼ି ପୁକୋଡ଼ା ଛାନି ଦେଲେ ଖାଏତୁ, ବଟ୍ ବାହାରେ ରହେଲେ ଏକଲା ହିଁ ସବୁ କରବାର୍ ପଡ଼୍ସି। ତ କିଏ କିଏ ମା ବୁଆରୁ ଦୂର ଅଛ, କମେଣ୍ଟରେ ବତାଅ। ତ ଏଇଟା ଦେଖସିନ୍ ଯେ କୁକୁର ଗୁଟେ କେନ୍ ଆଡ଼େ ଯିମି ବୋଲି କନଫ୍ୟୁଜ୍ ହଉଛି କେଁ ହେଲେ। ତ ଯାଇ ଏଖାନି ପଡୁଛି, ବହୁତ ଜୋରେ ବର୍ଷା ହଉଥିଲା ତ। ତାପରେ ତ ଏନ୍ତା ପାଗ ହେଇଥିବା, କିଛି ଛାନି ଛୁନାନି କରି ଖାଇବ ବୋଲେ କେନ୍ତା ଲାଗ୍ବା? ତ ମୁଇଁ ଆଉ ଠରି ନି ପାରେ, ସିଧା ବନାନି ବାଇଗନ୍ ବରା ଆଉ ମିର୍ଚା ବରା ବନେଇଥିନି। ତ ପାଗ ଅନୁସାରେ ପକୋଡ଼ି ଫକୋଡ଼ି ଖାଇବା ଲାଗି ବହୁତ ହି ଭଲ୍ ଲାଗ୍ସି। ତମେ ମାନେ କାଣା କାଣା ବନେଇକରି ଖାଉଛ ବତାଅ। ତ ଇଟା ହେଲା। ତ ଫାଇନାଲି ମୁଇଁ ଛାନି ଦେଇଥିନି ବାଇଗନ୍ ବରା ଆଉ ସସ୍ ସାଙ୍ଗେ ଖେନି, ବହୁତ ହି ଟେଷ୍ଟି ଲାଗଲା। ତାପରେ ସନ୍ଧ୍ୟା ହେଇଗଲାରୁ ତାପରେ ମୁଇଁ ଭାବଲି କି ଆଜି କିଛି ଚଟପଟା ଖାଏମା। ତ ମୁଇଁ ଚିକେନ୍ 65 ବନେଇଥିନି ସବୁ ମିଶେଇ କରିକିନା। ଏଟା ମିର୍ଚା ଫିର୍ଚା ସବୁ କାଟିକିନା, ଅଦା ରସୁନ୍ ସବୁ ନେଇଯାଇଥିନି ଆଉ ବହୁତ ହି ଟେଷ୍ଟି ବନେଇଥିନି ପୁରା ଚିକେନ୍ 65, ଫାର୍ଷ୍ଟ ଟାଇମ୍ ବନେଇଥିନି। ଏଇଟା ସବୁ ମେଲ୍ଟ କରିକିନା ରଖିଦେଇଥିନି ଫ୍ରିଜ୍ ନୁ କାଢ଼ି କରି। ତାପରେ ମୁଇଁ ଛାନତେଲ୍ ଗନି, ଛାନଲା ପରେ ତାପରେ ମୁଇଁ ଟମାଟୋ ସସ୍ ଦେଇକରି, ଟିକେ ପିଆଜ ଫିଆଜ ଦେଇକରି, ହାଲକା ଲସୁନ୍ ଆଉ ବାସ୍ ଅଦରକ ଆଉ ସେ ପତର। ଓ ମାଇ ଗଡ୍, ଏତେ ଟେଷ୍ଟି ବନିଥିଲା ଯେ ନି କହନା। ଆପଣମାନଙ୍କୁ ତ ବର୍ଷାରେ ଆପଣମାନେ ବି କିଛି କିଛି ଭଲ୍ ଭଲ୍ ଆଇଟମ୍ ବନେଇକିନା ଖାଉନ୍ ଆଉ ମୋର୍ ମିନି ବ୍ଲଗ୍ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ ବତାବେ, ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। ଆଉ मिलते हैं ନେକ୍ସଟ ଭିଡ଼ିଓ।